ଥାପଡ଼ି ହେଲେ ମାର। ଏନ୍ତା ତ, ଏନ୍ତା ତ, ଏନ୍ତା ତ। Okay, start. Hello, ହାଏ, ନମସ୍କାର। ଆଉ କେନ୍ତା ଅଛନ୍? ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ବି ଭଲ୍ ଥିବେ। ଆଉ ଫିର୍ ସେ ଆଉ ଗୁଟେ ନୂଆ ବ୍ଲଗ୍ରେ ଆପଣମାନକେ ସ୍ୱାଗତ କରୁଛେଁ। ମୁଇଁ ଗାଧି ଗୁଧା କରି ରେଡ଼ି ହେଇଯାଇଛେଁ। ଆଉ ଆଜି ମୋର୍ ଦିଅରର ପିନ୍ଧାଣି ଆଏ। ଚାଲନ୍, ଆମେ ସମସ୍ତେ ମିଶିକିରି ଯିମା। ଆଉ ଝିଅ ଘରେ କେନ୍ତା କାଣା କରାହେବା, ସେଟା ସବୁ ଦେଖମା। ଆଉ ଝିଅକେ କାଁ କାଣା ପିନ୍ଧାବେ ପୁଅ ଘର ଲୋକ୍, ସେଟା ବି ଆପଣମାନକେ ଦେଖାମି। ଲେକିନ୍ ଆପଣମାନେ ଭିଡିଓରେ କଣ୍ଟିନ୍ୟୁ ରହେବେ ହେଲେ ଜାଣିପାରବେ, ନି ହେଲେ ଜାଣି ନି ପାରନ୍। ଲେକିନ୍ ଭିଡିଓକେ ଆପଣ ପୁରା ଦେଖବେ, ହେଲା, ଲାଷ୍ଟ ଯାକର, ହେଲେ ଯାଇକିରି ହିଁ ମଜା ଲାଗବା, ନି ହେଲେ ଭଲ୍ ନି ଲାଗେ। ସାଙ୍ଗମାନେ, ଆମର ଝିଅ ଘର ପହଞ୍ଚିବାରକେ ଟିକେ ଲେଟ୍ ହେଇଯାଇଥିଲା। ସମସ୍ତଙ୍କେ ୱେଲକମ୍ କଲା ପରେ ଆମେ ପହଞ୍ଚିଲୁ। ତାପରେ ଏଇଟା ଆପଣ ଦେଖିପାରୁଥିବେ, ବହଦେଖା ଆରମ୍ଭ ହେଇଗଲାନ। ବହଦେଖା ମାନେ କାଣା, ଗୁଟେ ଥିସି ନା କି, ଝିଅ କେନ୍ତା ଅଛେ, କାଣା, କେନେ କିଛି ଅସୁବିଧା ତ ନି ନା କହିକିରି ଦେଖସନ୍। ଏଟାକେ ବହଦେଖା କୁହାଯାଏସି। ସମସ୍ତେ ଯେ ଯାହା, ପୁଅ ଘର ଆଡ଼ୁ ଯେତେ ଯାଇଥିସନ୍, ସେମାନେ ନିଜର୍ ଅନୁସାରେ, ନିଜର୍ ଶକ୍ତି ଅନୁସାରେ ସେମାନେ ପଇସା ପତର୍ ଦେସନ୍, ଯେ ଗିଫ୍ଟ ଦେସି, ଯେ ଶାଢ଼ୀ ଦେସି, ହେନ୍ତା କିଛି ଦିଆ ନିଆ କରସନ୍ ଆର୍। ଜଣେ ଜଣେ, ଜଣେ ଜଣେ କରିକିରି ଯାଉଛନ୍ ସମସ୍ତେ। ଏଟା ବହଦେଖା ଚାଲିଛେ, ପିନ୍ଧାଣି ଆରମ୍ଭ ନାଇଁ ହୁଏ। ଏ ମା ତ ଆଗରୁ କହିଲେ। ହଁ। ତାପରେ ମୁଇଁ ବି ଯାଏସି, ପଇସା ଦେସି, ଚନ୍ଦନ ଲଗାସି, ଆଉ ମିଠା ଖୁଆସି। ହେଟା ସମସ୍ତେ କରସନ୍। ମିଠା ନି ଦେଲ? ଖୁଆଲି। ମୁଇଁ ମିଠା ଖୁଆଲି, ଲେକିନ୍ ଝିଅ ଯେ କି କନିଆ ଟୁକେଲ୍ ମତେ ମିଠା ନି ଖୁଆଲା ହୋ, କାଁ କହେବ? ଅଧିକା ଖାଇଦେବେ ଭାବଲା କି କେନ୍ତା। ତାପରେ ଇଟା ଦେଖୁନ୍, ଆମର୍ ଝିଅକେ ସେ ପିଲା ଆଡ଼ୁ ଦିଆଯାଇଥିବାର ଶାଢ଼ୀକେ ପିନ୍ଧେଇକିରି ଇଟା ବହୁରଉଛନ୍। ଏବେ ହେବା ଆମର୍ ପିନ୍ଧାଣି। ଏବେ ଦେଖୁନ୍, ଦିନେ ବସେଇଛନ୍, ତାପରେ ସେଫାଲେ ଡେଗାବେ। ନମସ୍କାର କରିକିରି ତାଙ୍କର୍ କୁଲେ ବସବା ଝିଅଟା। ଆଉ ହେନ ବସେଇକିରି ନ ତାକେ ଯାହା ଯାହା ପୁଅ ଘର୍ ଆଡ଼ୁ ଅନା ହେଇଛେ, ହେଇନେ ତାକେ ପିନ୍ଧାବେ। ଯାହା ଯାହା ତାଙ୍କର୍ ଆଡ଼ୁ ଆନିଛନ୍ ସବୁ କିଛି ଏବେ ଦେବେ। ଯେନ୍ତା କିସାନ୍ ଜାତିରେ ଯାହା ଯାହା କରସନ୍, ହେ ସବୁ କରୁଛନ୍। ଆପଣମାନେ ଦେଖୁନ୍। ପୁରା ନି କୁରଲେ ବି ଟିକେ ନା ଟିକେ କନିହାରେ ଛୁଏଁ ଲାଗ୍ସି। ଖପା, ଗଜରା, ସବୁ କିଛି ଆପଣମାନେ ଦେଖୁନ୍ ନା। ଇନେ ପୁଅର ଭାଉଜମାନେ ହିଁ ଝିଅକେ ସବୁ କିଛି ପିନ୍ଧଉଛନ୍। କିଏ ଚୁଡ଼ି ପିନ୍ଧଉଛେ, କିଏ କୁରୁଛେ। ହେଲେ ମୁଇଁ ସାଉଣ୍ଡକେ ମ୍ୟୁଟ୍ କରିଦେଇଛେଁ, କାଁଜେ କି ହେଇ ପାଖେନ ଆଉ ଗୁଟେ ବାହାଘର ହେଉଥିଲା, ହେନେ ଡିଜେ ବାଜୁଥାଏ ହେଲା, ହେଥିର୍ ଲାଗି ମୁଇଁ ସାଉଣ୍ଡକେ ମ୍ୟୁଟ୍ କରିଦେଇଛେଁ। ନିହେଲେ ସାଉଣ୍ଡ ଥିତା ବେଲେ ଆହୁରି ଟିକେ ଭଲ୍ ଲାଗତା। ଯାହା ବି powder, cream, perfume, nail polish, eyebrow, ଆଉ ଲିପଷ୍ଟିକ୍, ଆଉ କାଁ କହେସନ୍, ଅଲତା, ସବୁ କିଛି ତାକେ ଲଗା ହଉଛେ। ଟିକଲି ବି ଲଗା ହଉଛେ। କାନର୍, ନାକର୍, ବେକର, ସବୁ ପାଉଁଜି, ଝୁଟିଆ, ସବୁ କିଛି ପିନ୍ଧଉଛନ୍। ଦେଖୁନ୍। ତାପରେ ପାଉଁଜି ଆଉ ଝୁଟିଆ ପିନ୍ଧାସନ୍। ଦେଖୁଛନ୍, ଅଲତା ଲଗେଇଛନ୍ କେନ୍ତା। ପରଫ୍ୟୁମ୍ ବି ଲଗା ହଉଛେ। ମୁଇଁ ତ ବିଲକୁଲ ବି ପରଫ୍ୟୁମ୍ ସହି ନି ପାରେଁ, ତାର୍ ସ୍ମେଲଟା ମତେ ଭଲ୍ ନାଇଁ ଲାଗେ, ବୟା ବୟା ଲାଗ୍ସି। ହେଥିର୍ ଲାଗି ମୁଇଁ ପରଫ୍ୟୁମ୍ ନି ଲଗାଏ। जोर से करना, जोर से। निमा, निमा, लेखा अक्कुन मैं पसंद मत करे, संपर्क में कुटुम रुका है, कुटुम नु रुका है, अक्कुन ठेका बचता है। हलिम दुही लोग, अरे लेखा पसंद मत करे, निम तेंगा ना। एसकरी राजकार, अदम तेंगा। हलिम। नहीं, नहीं, कहीं पढ़ रहा हूँ कि? कहीं पढ़ रहा हूँ कि? ଆମେ ଜାନି ପାରମୁ ଯେ ପ୍ରକୃତରେ। ହଁ। ହେଲେ ତୁମକେ ବସାମୁ ଅଛେ। ହଁ, ତଲକେ ଯାଅ, ଚଲୋ। ତଲକେ ଚଲୋ। ପାଟି ନି କର ଟିକେ। ଶୁନମା, ଇମନର କଥାକେ ବି ଟିକେ ଶୁନମା। ଆଚ୍ଛା, ଠିକ୍ ଅଛେ, ହେଟା ଭଇଆ। ହଁ, ଠିକ୍ ଅଛେ, ରାଇଟ୍ ଅଛେ। ଚଲୋ, ବସ। ବସ, ବସ। ଇଆଡ଼େ। ନିନ୍ ନିନ୍ରେ ମାଲଦି ବଡ଼ି ତେଙ୍ଗୁ। ହଁ, ନିହେ ଏସକେ ପସନ୍ଦ କି ମଲା? ଆଦଲି ତ? ହଁ। ତାହେଲେ ରାଜି ମଞ୍ଜିକି ତ? ହଁ। ଯେତେବେଲେ ଭାଇ, ଜୁହାର ଭାଇ, ଯେତ୍କି ତେଙ୍କନ୍, ଇ ସମସ୍ତ ଜିକାତ କର, ଏମା ଜୁହାର ବଚକନ୍, ଯେତେ ବି ମନ ପସନ୍ଦ ମନ୍ଦା, ହଁ, ଏ ତମ ରାଜି ମନ୍ଦାର କେକା, ମୁଝେ ଆଗ ନକ୍କା। ସିଧା ଦେଖ, ସିଧା ଦେଖ। ଗୋଟେ ଗୋଟେ ମୁଦିକେ ଧର ତ। Side, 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 side. ଇଆଡ଼େ। ଏ ପଛନୁ ବାବୁ, ପଛନୁ। ପିନ୍ଧ, ପିନ୍ଧ, ପିନ୍ଧ। ଦେଖ, ଏଦିକେ ଦେଖ। ଏଦିକେ ଦେଖ। ଏଦିକେ ଦେଖ। ଏଦିକେ ଦେଖ। ପଦି ହଟ ହୋ, ପଦି। Please start. ଏ, ତାଲି ତ ମାର। ସିଧା ଟିକେ ଖଡ଼ା, ଦୁଇ ହାତେ ଧରା ପଡ଼େ। ଥାପଡ଼ି ହେଲେ ମାର। ଏନ୍ତା ଥ, ଏନ୍ତା ଥ, ଏନ୍ତା ଥ। ୱାନ୍, ଟୁ, ଷ୍ଟାର୍ଟ କହିବି କି ଦୁଇ ଜଣ ଦେଖା, ଦେଖେ, ଦେଖେ। ଦୁଇ ଜଣ ଦେଖବ। ପାସେ ପାସେ କାଁ ସଚଉଛ, ମାରି ଦେବେ ତୁମକେ। ଚଲୋ, ଷ୍ଟାର୍ଟ କର। ୱାନ୍, ଟୁ, ଥ୍ରୀ, ଷ୍ଟାର୍ଟ। ଚଲାନି। ଏ ଉଷା। ଆଉଥରେ, ଆଉଥରେ, ଆଉଥରେ। ୱାନ୍, ଟୁ, ଥ୍ରୀ, ଷ୍ଟାର୍ଟ। Okay, start. ତମେ ଦେଖ। ଏଇଠି ଦେଖ। ଉକା ହେଇଗଲା। ହଁ ଦିଦି, ଆରେ ମିଟିଂ ଅଛେ, ଅନଲାଇନ୍ ମିଟିଂ ଅଛେ। ମାଣ୍ଡି ଅନୁ।